କହ। ଆରେ ଭାଗି ମାରା ନାଇଁ ରେ ଭଉଣୀର ପୁଅ। ସଖା, କିଛି ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘୋଡ଼େ ରଖିଥାନ୍ତୁ ନା ଦେବାନ, ତାଙ୍କୁ ଚଢ଼ାପଦରେ ବୃଷ୍ଟି ବୃଷ୍ଟି କରନ୍ତୁ ନା ଦେବାନ। ଯେତେ ବି ମୋର ଦର୍ଶକ ଦର୍ଶିକା, ମା ମାଉସୀ, ଭାଇ ଭଉଣୀ, ଦୂର ଦୂରାନ୍ତରୁ ଆସିଥିବା ଆମର ଦର୍ଶକ ବନ୍ଧୁ, ଆମର ଭଗବାନ ତାଙ୍କୁ ମଧ୍ୟ ରାଧାକୃଷ୍ଣ କଟି ପ୍ରମାୟ ଦେଇଥାନ୍ତୁ ନା ଦେବାନ। ଏଇ ଦର୍ଶକଙ୍କର ଆଶୀର୍ବାଦ ଆମର କଳାକାର ପ୍ରତି ଥାଉ ନା ଦେବାନ। ଆଉ ଏକ ବାର ବାବୁରେ, ଆରେ ଇ ମା କାନୁନି ଶୁନଲେ, ଏନ୍ତା ଗୁଟେ ମୋର ମାର କଥା କହେମି ଯେ ତୁମର ଆଖିରୁ ଯଦି ଲହ ଥିବା ବୋଲେ ନି ବାହାରି ପଡ଼ବା ବୋଲେ କହେବ ହୋ। ଲହ ବାହାରେ ଆମେ ଦେଖ। ଆରେ କେଉଁ ମାତା, ଆରେ କେଉଁ ମାତାରେ ସହିବ କହ ସଖା। ଆରେ ଭାଇ ମାରେ ନାଇଁ ରେ, ଆରେ ଭଉଣୀର ପୁଅ। ଆରେ ଭାଇ ମାରେ ନାଇଁ ରେ ଭଉଣୀର ପୁଅ। କେଉଁ ମାତା, କେଉଁ ମାତାରେ ସହିବ କହ ସଖା ହୋ। ହଇଲେ ଜନମ ଆରେ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଜନ୍ମ ହେଲେ 56 କୋଟି ଜୀବଜନ୍ତୁ ଜନ୍ମ ହେଇଛନ୍ତି ମର୍ତ୍ତ୍ୟମଣ୍ଡଳ, ଜନ୍ମ ହୋଇ ଦେବତା ହେଲେ ବି ମରଇ। ବାବୁରେ, ହଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଯଦି ଜନ୍ମ ହେଲେ ସିଓର ଜଣେଙ୍କର ମୃତ୍ୟୁ ଅଛେ, ହେଲେ ଅପମୃତ୍ୟୁର ଯଦି ମୃତ୍ୟୁ ହେଲା, ସେଟାକେ କାଁ ବସନ୍? ମର୍ଡର ହେଇଗଲା କି ଭୁସି ଦେଲା କି ବିଷ ଖାଇକିରି ମରିଗଲା କି ଟ୍ରେନରେ ଝପେ ହେଲା କି ତାକେ ହତ୍ୟା କହାଯାଏସି। ବାବୁରେ, ମୋରଟା ବି ହେନ୍ତା ହେଇଛେ ରେ ବା। ଆରେ ହଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ହଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଆରେ ଗୋଟି ଗୋଟି ମାରେ ରେ କଂସ ନିର୍ଦ୍ଦୟ। ଏ ଗୋଟି ଗୋଟି ମାରେ ରେ କଂସ ନିର୍ଦ୍ଦୟ। ଏ କେଉଁ ମାତା, ଏ କେଉଁ ମାତା, କେଉଁ ମାତାରେ ସହିବ କହ। ବାବୁରେ, ସେଇ କଂସ ପାପିଷ୍ଠ ଗୋଟି ଗୋଟି କରି ତାର ନାନୀର ପୁଅମାନଙ୍କୁ ମାରିଛେ। ହେଲେ କେତେ ତକ ମାରିଛେ? ଆରେ ଏକ ନୁହେ ହୋ ନୁହଇ ଦୁଇ କା, ତିନି ନୁହେ ନୁହଇ ଚାରି ହୋ, ତିନି ନୁହେ ନୁହଇ ଚାରି। ଏକ ନୁହେ ହୋ ନୁହଇ ଦୁଇ କା, ତିନି ନୁହେ ନୁହଇ ଚାରି ହୋ, ତିନି ନୁହେ ନୁହଇ ଚାରି। ଏ ନୁହଇ ଯେ ପାଞ୍ଚ ଆହେ ସାଧୁ ସନ୍ଥ, ଏ ନୁହଇ ଯେ ପାଞ୍ଚ ଆହେ ସାଧୁ ସନ୍ଥ, ଆହେ ସାଧୁ ସନ୍ଥ। ଆର୍ ଗୋଟି ଗୋଟି କରି ହେ ମାରିଲା ଛଅ। ଆର୍ ଗୋଟି ଗୋଟି କରି ହେ ମାରିଲା ଛଅ। ଏ କେଉଁ ମାତା, ଏ କେଉଁ ମାତାରେ ସହିବ କହ। ସଖା ହୋ, କାହେ ଜାଣିଛ? ଗୁଟେ ମା ଯଦି ଜନ୍ମ କବା ଗୁଟେ ଶିଶୁ ପୁତ୍ରକେ, 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କଲେ, ସେଇ ଶିଶୁ ପୁତ୍ରକେ ଯଦି ଜନ୍ମ କରବା, ଗୁଟେ ମା ଯଦି ସେ ଶିଶୁ ପୁତ୍ରକେ ଜନ୍ମ କରୁନ୍ ସାର୍, ସେ ଶିଶୁ ପୁତ୍ରଙ୍କର ପ୍ରାଣ ଯଦି ପଲେଇ ଗଲେ, ମାର ଜୀବନ କେନ୍ତା ଲାଗ୍ସି? ଗର୍ଭ ପୁଡ଼ି ଯାଏସି ପୁରା। କେବେ ହେଇଥିଲା ମା ଭାଇ? ମୁଇଁ ମା ହେଇଥିଲି କେଁ ହୋ। କହୁଛ ଯେ ହେନ୍ତା କଥା ହୋ କହିନେ। ଥରେ କେନ୍ତା ହେତି ଲୋକମାନେ ଦେଖବେ, ସଂସାରେ ହଉଛେ, ନି ଦେଖବାର୍ କେଁ ଆମେ? ହେଟା କହୁଛ। ବୋଲେ ମୁଇଁ ହେଇଥିନି। ନାଇଁ, ନାଇଁ, ଯେନ୍ କଥା କହଲେ ଏ ସତେ ମା ହେଇଛେ ବୋଲବେ। ଆମର ଗୁରୁ ହେଇଥିଲେ ଯେ ଦେଖିଥିନି କ୍ଷେତ୍ରାଜ ଗୁରୁ। ଯେ ସଖା, ଗୁଟେ ମାର ଜୀବନ କେନ୍ତା ଲାଗ୍ସି? କେନ୍ତା ଲାଗ୍ବା? 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଥିବା। ହଁ। ସେ ମା କେତେ ଦୁଃଖ କଷ୍ଟରେ, ହଁ, ହଁ। ମୋର ପୁଅ ଜନ୍ମ ହେବା ବୋଲିକରି ସେ ଆଶା କରିଥିବା। ଯଦି ପୁଅ ଜନ୍ମ ହନ୍ସା ଯଦି ପ୍ରାଣ ସରିଗଲେ, ମା କି କାମ ସେ ମା ଭାବସି ଜାନଛ? କେନ୍ତା ବୋଲି ଭାବସି? ମୁଇଁ ପାସନେ ମରି ଯାଇଥିତି ଭଗବାନ, ମୋର ପୁଅ ବଚିଥିତା ବୋଲେ ହେତା ବୋଲସି। କେନ୍ତା ବୋଲି ଥିସି? ବାବୁରେ, ଆରେ ମାତା ଦେଖି ହୋ ପୁତ୍ର ମରଣ କା ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆ ତୋର ଗର୍ଭେ ଜନନୀ ଠାବକ ଦିଅ, ତୋ ଗର୍ଭେ ଜନନୀ ଠାବକ ଦିଅ, ଏ କେଉଁ ମାତା, ଏ କେଉଁ ମାତାରେ ସହିବ କହ। ସଖା ହୋ, କାଣା ହେଇଛେ? ସେହି ମାତା ତାର ଛୁଆର ମୃତ୍ୟୁ ଭେଦ ଦେଖିକରି ପ୍ରଭୁ ନାରାୟଣଙ୍କୁ ତପସ୍ୟା କରିଥିଲେ। ହେଲେ ନାରାୟଣ କାଁ ବୋଇଲେ, ହେ ମା ଜନନୀ, ହେ ମା ଦେବକୀ, ତୋ ଗର୍ଭରେ ମତେ ସ୍ଥାନ ଦେ, ତୋର ଦୁଃଖ କଷ୍ଟ ସବୁ ଦୂର କମି ଗୋ ମା ବୋଇଲେ। ହେଲେ ଦେବକୀ କାଁ ବୋଲି ଜାନଛ? ତମକୁ ଫେନ୍ ମୁଇଁ ଗର୍ଭେ ଧରମି, ଏଇ କଂସ ପାପିଷ୍ଠ ଫେନ୍ ଥିବା ୟା ଗୁଟ ଗୁଟ କରି ମାରୁଥିବା ପ୍ରଭୁ, ମୁଇଁ ଗର୍ଭେ ଧରି ନାଇଁ ପାରେ ବୋଇଲେ। ଯେତେବେଲେ ଭଗବାନ ବିଶ୍ୱରୂପ ଧାରଣ କରି ଦେଖେଇଦେଲେ, ମା ଗୋ, ମୁଇଁ ହିଁ ଜନ୍ମ, ମୁଇଁ ହିଁ ମରଣ, ଆର୍ ମତେ ମାରବାର ଲାଗି କିଏ ଅଛେ ବୋଇଲେ। ତ ସଖା, କାହେ ଯେ, ଆରେ ତେଣୁ କରି ମାତା ଗର୍ଭରେ ରହିଲି କେତେ ଦୁଃଖ ଦିନେ, ମୁଇଁ ରହିଲି କେତେ ଦୁଃଖ ତୀରେ। ଏ ତେଣୁ କରି ମୁଇଁ ମାତା ଗର୍ଭରେ ରହିଲି କେତେ ଦୁଃଖ ତୀରେ, ମୁଇଁ ରହିଲି କେତେ ଦୁଃଖ ତୀରେ। ଏ ହୋଇଲି ଜନମ ଆହେ ସୁଜ୍ଞ ଜନ, ତା ଗର୍ଭେ ଜନମ ଆହେ ସୁଜ୍ଞ ଜନ, ଆହେ ସୁଜ୍ଞ ଜନ। ଆରେ ଉଗ୍ର ବଲେନ ସହେ ଦ୍ରୁମିଲାର ପୁଅ, ଉଗ୍ର ବଲେନ ସହେ ଦ୍ରୁମିଲାର ପୁଅ। ଏ କେଉଁ ମାତା, ଏ କେଉଁ ମାତା, କେଉଁ ମାତାରେ ସହିବ କହ। ସଖା, ଇଟା ହଉଛେ କଲିଯୁଗ। ସତ୍ କହେଲେ ସତ୍ୟାନାଶ, ଅସତ୍ କହେଲେ ବୈକୁଣ୍ଠେ ବାସ। ଅସତ୍ କଥା କହେଲେ ବୈକୁଣ୍ଠେ ବାସ। ବୈକୁଣ୍ଠେ ବାସ କରବ, ଇ ଯୁଗ ହେନ୍ତା ଚାଲୁଛେ। କେନ୍ତା? କେନ୍ତା ବୋଲେ ହେନ୍ତା ତ, ଯଦି ସତ୍ କଥା କହିକରି ଚାଲବ ବୋଲେ ଇ ବାଟେ ଚାଲି ନି ପାର। ଏ ବୁଆସେନ, ଇନଟା ଦେ। ତ ସଖା, ଇ କଲିଯୁଗ ହିଁ ଏନ୍ତା। ହଁ। କଲିଯୁଗ। ଯୁଗ। କେତେ ଅକ୍ଷର? ଚାରି ଅକ୍ଷର। ଇଟାକେ ଯଦି ଭାବାର୍ଥ କରିକରି ଯୁଗିକରି ଚଲମା ବୋଲେ କେତେ ଅକ୍ଷରେ ଚଲଲେ ଚଲମା? ପାଞ୍ଚ ଅକ୍ଷର ହେବା। କଲି କେ ଯୁଗ। ଯୁଗ। ନାଇଁ ହେଲେ ଯିବ। ତ ସଖା, ହଁ। ଇ କଲିଯୁଗକେ ଯୁଗିକରି ଚଲଲେ ଚଲି ପାରବ। ବେଶ, ବେଶ। ଆରେ କଲିଯୁଗର ହିସାବେ ଚଲଲ ବୋଲେ ଅଧା ବାଟେ। ହୟ, ହୟ, କାହିଁ ଯାଉଛ ଯଦି ଘରୁ ତମେ ବାହାରଲ ବୋଲେ? ବ୍ୟାଙ୍କକେ ଯଦି ମୁଇଁ ଯାଉଛେଁ। ବ୍ୟାଙ୍କକେ ଯାଉଛେଁ ବଲବ କେଁ? ହଁ, ଏ ବୁଆ, ଅଧା ବାଟେ କିଡନାପ ହେଇଯିମି। ଯଦି ମୁଇଁ ପଇସା କାଢ଼ି ଯାଉଛେଁ ବ୍ୟାଙ୍କକେ ବଏଲେ, ବ୍ୟାଙ୍କକେ ଯାଉଛେଁ ବଲବ? ଆର୍ ଯଦି ବ୍ୟାଙ୍କକେ ଯାଉଛେଁ ବଲବ, ପୁଅ ପଇସା କାଢ଼ିକି ଆଜି ଆବା, ଦେମା ଚାଲ ବାଟେ ବଲବେ। ସେ ପତା ଲଗାବା ଅଲଗା ଲୋକକେ। ତ ସଖା, ତେଣୁ କରି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରଇ। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଇ ମର୍ତ୍ତ୍ୟମଣ୍ଡଳେ କିହେ ବଞ୍ଚବାର ନାଇଁ ନ ଆମେ। ହେଲେ ମାନ ଘିନି ପୃଥ୍ୱୀ। ଇ ପୃଥିବୀଟା ମାନି ଘିନିକିରି ଚଲଲେ ଚଲି ପାରବ। ତ ସଖା, କଥା ଥି ଅଛେ। ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟୋ କରି ଯିବା ଫାଟି। ଇ ମନୁଷ ଜାତ ଗୁଟେ ଫଟକରା ସାଙ୍ଗେ ସମାନ ସଖା। ବୁଝିପାରଲ? ଯେନ୍ତା ଫଟକରାକେ ଯଦି ଲେଛାଇ ଦେଲେ, କେତେବେଲେ ଯାସି? ହେ ଦାରୁ ଟିକେ ଲାଗୁନ୍ ସାର୍ ଘାକେ ଫାଟି ଯାସି। ମାତ୍ର 3 ସେକେଣ୍ଡ। 3 ସେକେଣ୍ଡ। ହଁ। ଇ ମନୁଷ ଜାତି ମାତ୍ର 1 ସେକେଣ୍ଡ। ଫଟକରା ତ 3 ସେକେଣ୍ଡ ରହେବା। ମନୁଷ ଜାତ 1 ସେକେଣ୍ଡ। ଜୀବନ। ହଁ। ଗୁଟେ ସେକେଣ୍ଡ। ଗୁଟେ ସେକେଣ୍ଡ। ଜୁହାର ବୁଆ ବେଲେ। ତ ସଖା, ଆରେ ଇନେ ଅଛୁ, ଏହେଦେ ଆର୍ ଘରେ କେ ପଲେଇ ଯିମା। ଥିଲା ବୋ ବିଚରା ମାହା, କେଡ଼େ ବଢ଼ିଆ କରୁଥିଲା ବୋ, କି କେଡ଼େ ବଢ଼ିଆ ଥିଲା ପିଲାଟେ ବୋ। ଢୋଲ ବଜଉଥିଲା କେଡ଼େ ବଢ଼ିଆ। ତମକୁ ନି କହେବାର ହୋ, ତମକୁ ନି କହେବାର ମୁଇଁ। ତ ସଖା, କାହିଁ ଜାଣିଛ? ଆରେ ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ସମାଲି କରି ତୁଇ ରଖିଥିବୁ ବେଲେ ରେ, ରଖିଥିବୁ ବେଲେ। ସମାଲି କରି ତୁଇ ରଖିଥିବୁ ବେଲେ ରେ, ରଖିଥିବୁ ବେଲେ। ବାବୁରେ, ତ ଯଦି ଫଟକରାକେ ସମାଲି କରି ରଖିଥିଲେ, କେତେ ଦିନ ଯିବା? ସମାଲି ସମାଲି କରି କେତେ ସମାଲିବ? ହେଁ? ବାବୁରେ, ଆରେ ସମାଲି କରି ଯଦି ରଖିଥିବୁ ବେଲେ ରେ, ରଖିଥିବୁ ବେଲେ। ବାବୁରେ, ଆରେ ଟେକି ନାଇଁ ଖାବୁ ଜାତି ଗତି ରେ, ଗତି ରେ, ଗତି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ସଖା, ଇ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡରେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ସଖା, ଇ ମଣିଷ ଜୀବନ କେତେ ଦିନ? କେତେ ଦିନ? ଜନ୍ମ ହେବା ଦିନଟେ ଆର୍ ମରମା ଦିନଟେ। ମରମା ଦିନଟେ। ମାତ୍ର 2 ଦିନ। ରାଇଟ। କେତେ ଦିନ ବଞ୍ଚିଲୁ ସେଟା ମାଇନର ନାଇନ। ସେଟାକେ ଛାଡ଼ି ଦିଅ। ତୁଇ, ମୁଇଁ 100 ବର୍ଷ ଜିଇଛେଁ, ହେଟା ମୂଲ୍ୟ ନୁହେସେ। ହେଲେ ଦିନଟେ ତୁଇ ଜନ୍ମ ହେଇଛୁ, ଦିନଟେ ସୁନିଶ୍ଚିତ ମରବୁ। ଦିନେ ଜନ୍ମ, ଦିନେ ମରଣ। ମରଣ। ତ ସଖା, ମଲା ବେଲକେ ତୁଇ ଯେତେ ସମ୍ପତ୍ତି ବି ରଖିଥ, ମୋର୍ ବୁଆ ମରିଗଲା ଗା କି ମୋର୍ ବୁଆ, କି ତାର୍ ଝି ବି କହେବା କି ମୋର୍ ବୁଆ ମରିଗଲା, କି ତାର୍ ପୁଅ ବି କହେବା ମୋର୍ ବୁଆ ମରିଗଲା ଗା, ଏତେ ଏତେ ସମ୍ପତ୍ତି ଆମକୁ ରଖି ଦେଇଥିଲା, ଇ ସମ୍ପତ୍ତିର ଅଧା ଟିକେ ଦେଇକି ମୋର୍ ବୁଆକେ ପୁଡ଼ାସୁଁ ବସନ୍ ଭାଇ। ଏ ବୁଆ, କାହିଁ ଦେବୁ ରେ, ହେମା ଠାନେ ବୋଲବେ। ହେଁ? ହେ ଅଟ ରସି ସୁତ୍ରୁ ଘିଚିକିରି ଫିକ୍ସନ୍। ଫିକ୍ସନ୍। ଯେନ୍ତା ଉଲଗ୍ନ ହେଇକିରି ଜନ୍ମ ହେଇଛୁଁ, ମଲା ବେଲକେ ଆମେ ବି ହେନ୍ତା ଉଲଗ୍ନ କରିକିରି ଆମକୁ ନେଇକିରି ପୁଡ଼ାସନ୍। ସାରା କିଛି। ତ ଇ ମନୁଷ୍ ଜାତର ଭ୍ୟାଲୁ କାଣା? କିଛି ଭ୍ୟାଲୁ ନିନ ଆଜ୍ଞା। ଅଛେ? ନାଇଁ ନ ବୁଆ। ଇ ଯେନ୍ ଖଣେ ପିନ୍ଧିଛୁଁ, ଇଟା ବି ଆମରଟା ନୁହେ। ଇଟା ବି ଆମେ ଘିନିକିରି ପିନ୍ଧୁଛୁଁ। ଆମର ପଇସା ବୋଲୁଛୁଁ, ନୁହେ ସେ ସଖା। ଏ ବଇଁଶୀ ହେଲେ ତମରଟା ଭାଇ। ନାଇଁ, ବଇଁଶୀ ତମରଟା, ମୁଇଁ ଧରିଛେଁ। ଏଟା ମୋରଟା। ମୋରଟା। ବାବୁରେ, ତ ସଖା, ଆରେ ମଣିଷ ଜୀବନ ଇ ସତ ଦୁଇ ଦିନ ରେ, ସତ ଦୁଇ ଦିନିଆ। ତୋର ତ ନାଇଁ ରହେ ଜାତି ଗତି ଗା, ଗତି ଗା, ଗତି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ବାବୁ, ଫଟ କରି ଯିବା ଫାଟି। ମାନେ ଆଜ୍ଞା, ତାଙ୍କୁ ରାଧାକୃଷ୍ଣ କୋଟି ପ୍ରେମ ଦେଇଥାନ୍ତୁ ନା ଦେବାନ। ତାଙ୍କୁ ମା ସୁରେଶ୍ୱର ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନା ଦେବାନ। ଧନ ଜନ କମଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ନା ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆହା ରୂପ ଯୌବନ ଦେଖି ତାହାର, ଆରେ କାମ ବାଧାରେ ହୋଇ ଜର ଯେ ମନରେ ଭାବନ୍ତି ହରି। ଇ ରାଧିକା ଯବନ କେମନ୍ତା ପାଇବି ନାରାୟଣ, ନାରାୟଣ ହେ। ବସି ଭାବନ୍ତି ମନ ମୋହନ ଦୀନବନ୍ଧୁ ହେ। ସଖା, ଆଜ ଯମୁନା କୂଳରେ କଦମ୍ବ ମୂଳରେ ମୋର ମାଇକେ ଦେଖିଲା ବେଲେ ମୋର ମନଟା ଠିକ ନାଇଁ ନ। ତମର ମାଇକେ ଦେଖଲା ବେଲେ ତମର ମନ ଠିକ? ମୋର ମନ ଠିକ ନାଇଁ ନ। ବୁଆ, କେନ୍ତା ଲାଗୁଛେ ମନ ଯେ? କେନ୍ତା ଲାଗୁଛେ? ଓଏ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗଲାନ। ବାହ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗଲାନ। କାଁ କରି ପାଗଲ? ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ରାଧାର ଚକା ମୁହଁ ତମର ମନ। ଆଜି ଯମୁନା କୂଳରେ କଦମ୍ବ ମୂଳରେ ଦେଖିଲା ବେଲୁ ତ ସଖା, ମୋର ମନଟା ଠିକ ନାଇଁ ନ। ବୁଝି ପାରଲ? ଠିକ ନାଇଁ ନ। ହଁ, ହଁ। ବିଲକୁଲ ଠିକ ନାଇଁ ନ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗଲାନ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଧୀରେ ଧୀରେ ରେ ଲାଜ ଲାଜ, ଧୀରେ ଧୀରେ ରେ ଲାଜ ଲାଜ। ଏ ଲାଜ ଲାଜ ହେଇ କରି ମୁହଁକେ ସତରେ ତୋର ଗାଡ଼ି ଦେଲାନ। ଏ ତୋର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏନ୍ତା ଦଶା ହେଇଛେ ସଖା। ଆଜି ସେତ୍କି ବେଲେ ମୋର ମନଟା ଠିକ ନାଇଁ ନ, ତାହେଲେ ମୋର ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ମତେ ବତ। ମାଇକେ କେନ୍ତା କରି ପାଇ ପାରମା? ସେ ମୋର ମାଇକେ ଆଜି ଯମୁନା କୂଲେ ଦେଖିଲା ବେଲେ ମୋର ମନଟା ଠିକ ନାଇଁ ନ। ହୟ, ହୟ। ତାହେଲେ କେନ୍ତା କଲେ ପାଇ ପାରମି ମୋର ମାଇକେ, ସେଇ ଉପାୟ ଟିକେ ମତେ ବତେଇ ଦିଅ। ହେଟା ତ ମହାନ ବିପଦରେ ପଡ଼ମା ଅଛି। ମହାନ ବିପଦରେ ବେଲେ? ଯେ ତମେ ଜାନିଛ? ହଁ। ସେ ଆମର ଗୋପପୁରର ଅର୍ଦ୍ଧାଙ୍ଗିନୀ ଦୂତୀକେ। ଓହୋ, ଆମର ସେ ଉଦ୍ଧବର ମା। ଉଦ୍ଧବର ମା। ସେ ପୁଟକି ତ? ସେ ପୁଟକି। ଯଦି ତାହାକେ ଯଦି ଡାକିଦେମା ବେଲେ ଆମର କାମ ସବୁ ହାସଲ ହେଇପାରବା। ଦୂତୀ ତ? ହଁ। ଆମର ଗୋପପୁରର? ହଁ। ଆମର କାମ ହେଇପାରବା ବୁଝଛ? ପୁରା ହେବା। ଦୂତୀ ଘରେ ନାଇଁ ଆସନ୍। କେନ୍ତା? ଝକା ଝକ ତାଙ୍କର ଧାନ ଦୁଆ ଚାଲିଛେ ଉପରେ। ଧାନ ଦୁଆ ଚାଲିଛେ। ହୟ, ହୟ। ଧାନ ଦୁଆ ଛାଡ଼ଲେ ବି ତାର ବେପାର ଛାଡ଼ି ନି ପାରେ। ହଁ। ଓ! ଦେ, ହଲେଇ ଦେ ଟିକେ। ହ୍ୟାଲୋ। ଥୁକ୍ ଟିକେ ଦେ ଦେ, ନା ହେଲେ ହେତି। ଏଟା କାର୍ବନ ହେତି, ଏଟାକେ ରେତି ଦେଇକରି ଥୁକ୍ ଟିକେ ଦେ ଦେ, ଏଟା କିଛି ନି ହୁଏ। ହ୍ୟାଲୋ। ତ ସଖା, ତ ଆଜି ଦୂତୀ ଘରକେ ଡାକିଦେଲେ ଆମର କାମଟା ହେବା ବୋଲଛ? ଡାକିଦେମା। ଆରେ ଦୂତୀ ତ ଆମର ଅତି ବିଶ୍ୱାସୀ, ଦୂତୀ ଘରକେ ଡାକିଦେଲେ ଆମର କାମଟା ହେଇପାରବା ନାଇଁ କି ନି? ହେବା। ଆରେ ଯମୁନା କୂଳରେ ଦେଖିଛ ଜନକେ, ଆର୍ କିଏ ଦେବା ମତେ ଗାନି? ଆଜି ଯମୁନା କୂଳରେ ଦେଖିଛ ଜନକେ, ଆର୍ କିଏ ଦେବା ମତେ ଗାନି? ଆଗୋ ରାନୀ, ଏ ମୋର ଗୁପର ଗୁମାନୀ, ତାର ବିନା ଝୋରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ହୋ। ତ ସଖା, ଓ! ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି? ମାଝି ଲାଗି ବି ଜୀବନ ଯାସି ଆର୍ ଜମିନ ଲାଗି ବି ଜୀବନ ଯାସି। ନାଇଁ କି ନି? ନି, ଠିକ କଥା ଯେ। ଆର୍ କେନ୍ତା ସେ ମାଝି ଲାଗି ଏନ୍ତା ହଉଛେ ବୋଲଛ? ଯେ ଦେଖିଥିଲେ ହେତକର ଜୀବନ ପଲେଇ ଯିବା। ନାଇଁ ହୋ, ଯଦି ଅମୂଲ୍ୟ ସମ୍ପତ୍ତି ଜଣେ ଦେଖବା, ହଁ। ଯଦି ସବୁଦିନ ଜଣେ 10 ଟଙ୍କା ନେଇକିରି ଖାଲି ହାଟ ବାଟ କରୁଛେ, ହଁ, ହଁ। ସେ ତାର ଆଗେ ଯଦି 50,000 କି ଲାଖେ ଟଙ୍କା ପାଇଗଲେ, ପାଇ ଯାଇଛେ। କେନ୍ତା ହେବା କହ? ଏ ବୁଆ, ଡବଲ ହେଲିକପ୍ଟରରେ ଉଡବା। କେତେ? ଗୁଟେ ହେଲିକପ୍ଟର ଗୁଟେ ଗୁଡ଼ି ଦେଇଥିବା, ଆର୍ ଗୁଟେ ହେଲିକପ୍ଟର ଆର୍ ଗୁଟେ ଗୁଡ଼ି ଦେଇଥିବା। ହଁ, ହଁ। ଆର୍ ଉଡୁଥିବେ ଏଇଟା। ଉଡୁଥିବେ। ହଁ। ତ ସଖା, ଓ! ଆରେ ଯମୁନା କୂଳରେ ଦେଖିଛ ଜନକେ, ଆର୍ କିଏ ଦେବା ମତେ ଗାନି? ଆଜି ଯମୁନା କୂଳରେ ଦେଖିଛ ଜନକେ, କିଏ ଦେବା ମତେ ଗାନି? ଆଗୋ ରାନୀ, ଏ ମୋର୍ ଗୁପର ଗୁବାନୀ, ତାର ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ହେ ଭଗବାନ, ମୁଇଁ ଆର୍ ନାଇଁ ଭାତ ଖାଏନ। ଆର୍ କାଣା, ଆର୍ ଆଏତ୍ ନାଇଁ ନ। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅନର ପାନି। ଆର୍ ଯମୁନା କୂଲରେ ଦେଖିଛେ ଜଣକେ, ମତେ କିଏ ଦେବା ତାକେ ଗାନି। ଆଜି ଯମୁନା କୂଲରେ ଦେଖିଛେ ଜଣକେ, ମତେ କିଏ ଦେବା ତାକେ ଗାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ସଖା, କାହେ ଜାଣିଛ? ହଁ। ଆରେ ଏଡ଼େ ସୁନ୍ଦର କରି କେନେ ବିଧାତାରେ ଆର୍ ଗଢ଼ିଛେ କେନ୍ଠାନେ ବସି। ମୁଲ କରି ହସି ଦେଲେ ରେ କଲିଜା ସାଜାସି ଫାଟି। ଢାପୁନ ଆନିଛେ ସିଲାମି। ମୋର୍ କଲିଜା କା ସଦା ଚିରି ହେଇଛି, ଢାପନ ଆନିକି ସିଲାବ କା? ଫାଟି ଯାଇଛେ ବଲ ଯେ। ମୁଲ କରି ହସି ଦେଲେ ସଖା। ହଁ, ହଁ। ଏଡ଼େ ସୁନ୍ଦର ଅଛେ ଏ ଦୁନିଆ ଭିତରେ ସଖା। ହଁ, ହଁ। କିଏ ଗଢ଼ିଛେ ବୋଲସି ମୁଇଁ? ବାଃ, କେନ୍ତା ଦିଶିସି ହୋ। ଇଟା ଛଞ୍ଚ ଦେଖିଛ? ହଁ। ଇଟା ଛଞ୍ଚ। ଇଟା ଛଞ୍ଚ। ହଁ। ବାଃ, ସେ ଇଟାର ଫେର୍ ଯେନ୍ତା ଖାଲ ହେଇଥିସି ସେ। ଗୁଟା ଛଞ୍ଚରେ ଉତରିଛେ ବୋଲବ। କେନ ଖୁଣିଆ ଟିକେ ବି ନାଇଁ ହୋ। ତାର ଦାଗ ଟିକେ ବି ନାଇଁ। ଦାଗ ଟିକେ ବି ନାଇଁ ନ। ବାଃ, ପାଇଛୁ ରେ ବୁଆ ତାହେଲେ। ସଖା, ଆରେ ଏଡ଼େ ସୁନ୍ଦର କରି କେନ ବିଧାତା କେନ୍ଠାନେ ଅଛେ କା ବସି। ମୁଲ କରି ହସି ଦେଲେ ଗୋ କଲିଜାଟା ଯାଏସି ଫାଟି। ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରି ଯିବି, ମରି ଯିବି। ଏ ବୁଆ, ବଞ୍ଚିଥା, ବଞ୍ଚିଥା, ସଂସାରକେ ଦେଖ, କେନ୍ତା କେ ଚଲମା ବୁଲମା ଯେ, ନାଇଁ ମର। ଯେନୁ ହୋ ରାଣୀ ଛାଡ଼ି କରି ଗୁଟେ ଆନମା ନ। ତମକୁ ଲାଜ ସରମ କେନ୍ତା ନାଇଁ, ରାଣୀ ଛାଡ଼ି ମତେ ଦଉଛ ହୋ ତମେ? ଓହୋ, ଯେ କାଁ ହେଲା ସେ ସମାନଟା ତ? ଯାର୍ ଠାନେ ଯାର୍ ମନଟା ରସେ ମଲି ଭୁଲି ଭୁଲି ବାସେ। କେପି ହୋ କି ଛୁଟି ହୋ, କାଣି ହୋ କି କୁଜି ହୋ, କାଲି ହୋ କି ଗୁରି ବି ହୋ। ଯାର୍ ଠାନେ ଯାର୍ ମନଟା ରସି ଥିସି, ସେନୁ ଆର୍ କାହାକେ, ତାହାକେ ଭାଗ କରବା ଲାଗି କା, ଅଲଗା କରବା ଲାଗି ଯେନ୍ତା କଲେ ବି ନି ଛାଡ଼ନ୍। ତମେ ମରୁଥ ତାହେଲେ ମାହାତି ଲାଗି। ଯେନ୍ତା ବି ହଉ ତ, କେଜି ହଉ କି କୁଜି ହଉ କି କେପି ବି ହଉ, ଠିକ୍ ଟିକେ ଉହ୍ଲେଇ ଦଉ ବିଚରି। କେନ୍ ଦୁଃଖେ ସୁଖେ କବାର କରି କରି ଆଲେ ତେଲ। ହଏ, ହଏ ସଖା। ମୁଇଁ କା ଥିର୍ ଉହ୍ଲାବା ଲାଗି ଡାକୁଛେ କା? କାଥି ଲାଗି ସେ? ଦର୍ପଣ ଭଲିଆ ଖାଲି ବସିକିରି ଦେଖୁଥିତି ନ ମୁଇଁ। ବଢ଼ିଆ ହେବା ବୁଆ, ଅନେକ କର୍ମି ଇ ଖୁମାରେ ଲଗେଇ ଦେବାରି ଲାଇଟ୍‌କେ ସବୁ ବନ୍ଦ କରିଦେବ। ହେ ବିଜଲି ଜଲୁଥିବା। ଇ ବିଚରେ ଅହଙ୍କାର ହେଇଯାସି ହୋ ମତେ। ସବୁବେଲେ ଅହଙ୍କାର। ଅହଙ୍କାର ନି ହେମି। ସଖା, ଆଗୋ ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅନର ପାନି। ଆଗୋ ରାନୀ, ଏ ମୋର୍ ଦୁତି ସଜନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅନର ପାନି। ସଖା, ଆର୍ କାଣା ହେଇ ଜାନଛ? ଆର୍ ଯେତେ ସୁନ୍ଦର ଅଛେ ଇ ଦୁନିଆ ଭିତରେ, ଆରେ ତାର୍ ଦିହେ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୁତିକା ପଟକନା ଯିମି ମୁଇଁ ମରି। ବେଲେ ଇ ଦୁନିଆରେ ଯେତେ ସୁନ୍ଦର ଅଛେ, ତାର୍ ଦିହେ ଦେଇଛେ ଭରି। ଇ ବିଶ୍ୱ ବ୍ରହ୍ମାଣ୍ଡରେ ଯେତେ ସୁନ୍ଦର ଅଛେ, ହଁ। ସବୁ ସୁନ୍ଦର ତାର୍ ଦିହେ ଭରିଛେ ଭଗବାନ ବଲସି ମୁଇଁ ହୋ। ଭଗବାନ ନି ଭରବାଟା ପମ୍ପ ମରା ହେଇଛେ। ନା ବୁଆ, ହେତିଲାଗି ଫୁଲିଛେ ବେଙ୍ଗ ମିତାନ। ସତେ ସଖା, ହେତିଲାଗି ଚିକନ ଦିଶୁଛେ, ତମେ ହେତାନେ ନି ମର, ମୁଇଁ ସତ୍ କଥା କହୁଛେଁ ଆଜ୍ଞା। ରେଲୱେ ଷ୍ଟେସନକେ ଚାଲ, କେତେ ଅଛନ୍ ବାଇରୀ ମାନେ ଯେ ଦେଖବ। ତୁମେ ମତେ ପରିହାସ କରୁଛ ସବୁବେଲେ ହୋ। ଏନ୍ତା ଅଭିଶାପ ପଟେ ତମକୁ ଦେଇଦେମି ଜାନିକା। କାଣା ହେମି? ଖାଲି। ବୁଆ, ଝାଡ଼ା ଯାଉଥିମି ନ। ତ ସଖା, କାହେ ଜାନଛ? ହଁ। ତମେ ଯେନ୍ କଥା କହୁଛ, ହେ କଥା କାହିଁ ନି ଢୁକେ। ନି ଢୁକେ? ହଁ, ହଁ। ଆରେ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଆରେ ତାର ଦେହ ଦେଇଛେ ଭରି। ପ୍ରଭୁ ଭଗବାନ। ତାକେ ନି ପାଇଲେ ଓଏ ଗୋ ଦୁତିକା ପଟକନା ଯିମି ମୁଇଁ ମରି। ଇ ଦୁନିଆରେ ପରେ ଟୁକେଲ ମାନଙ୍କର ଲାଗି କିଏ ମରୁଛେ? ହେଁ? ତମେ ତ ଯଦି ହେତ୍କି ଯଦି ବୋଲେ ମୁଇଁ ନ ଗୁଟେ ପାଗଲ ବୋଲ, ମୁଇଁ ନ ଗୁଟେ ବୋଝା, ମୁଇଁ ନ ଖାଲି ଭେଣିଆର ମୁହଁ, ତାର ମୁହଁ ଆର୍ ତାର ଆଁଖଟା ମୋର ଉପରେ ସବୁ। ତମକୁ ଯଦି ହେତେ ଅସୁବିଧା ହଉଛେ, କିପ୍ୟାଡ ଫୋନଟେ ଘିନ। କାଣା? Keypad phone, keypad phone. କାଣା ସେଟା? ବୁଟମ ବାଲା ଯେନ୍ ଚିପସନ୍ ଯେନ୍। କାଣା ଚିପସନ୍? ଚିପଲା ଫୋନ ହୋ, ଚିପଲା ଫୋନ ଛୁଆଟା। ଇ ଫୋନ ମା ଗୁଟେ ଚିପସନ୍ କା ହୋ? ଆର୍ ଯଦି ଏ ଫୋନ, ହୟ, ହୟ, ସୁଇଚ ନାଇଁ ଚିପଲେ କେନ୍ତା ଚଲବା? ନାହେଲେ ସେ ରେତଲାଟା ଗୁଟେ ଘିନ। ମୁଇଁ ରେତି ରୁତା ନି ଜାନେ, ରେତି ଦେଲେ କାଣା କାଣା ବାହାରି ଯାସି ଯେ ମତେ ଭଲ୍ ନି ଲାଗେ। ଯେ ତମେ କାହିଁ ଯିବ ଗୁଗୁଲ କେ? ଗୁଗୁଲ କେ ଗଲେ ସିନା www.com ବାହାରିବା। ହଁ। ନା କା? ହେନକେ ନି ଯିବ। ହଁ। ହେନ୍ତା ଫୋନଟେ ଅଚିନ୍ତା ଘିନ, ଆର୍ ତମେ ଖାଲି ରଙ୍ଗ ନମ୍ବର ଚିପ। କାଁ ନମ୍ବର? ରଙ୍ଗ ନମ୍ବର। ନମ୍ବର ମାନେ, ରଙ୍ଗ ମାନେ କୋଉଟା ନାଇଁ ହୋ? 9688831646, 10ଟା ନମ୍ବର ହେଲା, ଲଗେଇଦେବ। ଯଦି କେନ୍ ମୁନୁଷ ପିଲା ଉଠାଲା, ଫୋନକେ କାଟିଦେବ। 9938357959, ଫେର୍ 10ଟା ହେଲା, ଫେର୍ କେନ୍ ଟୁକେଲଟେ ଉଠାଲା, ହ୍ୟାଲୋ, ମୁଇଁ ବହୁତ ମିସ୍ କରୁଛେଁ। ସଖା, ହେଟା ତ ମୁଇଁ ନି ଜାନବାର୍ ଯେ ତୁଇ ଟିକେ ଡାକୁଛ ହୋ। ବେଲେ ଚାଲ ଆମର୍ ଘରକେ, ତମକୁ ଟ୍ରେନିଂ ଦେମି। ନା ବୁଆ, ମୁଇଁ ଟ୍ରେନିଂ ଦେସି, ଇମାନକୁ ସବକେ ଦେଇଛେ ନା କା ଟୁକେଲ। ଏ ଛୁମକି, ରିଙ୍କି, ପିଙ୍କି, କାଜଲ କାହିଁ ଗଲ? ହଁ, ଆସ, ଆସ, ଆସ। ଯେ ସଖୀ, ଇ ସଖା, ସଖା, ସଖା। ନାଇଁ ହୋ, ମୁଇଁ ଯେନ୍ ଦିନୁ ଯମୁନା କୂଲେ ଦେଖିଦେନି ମୋର୍ ମାଇକେ, ସେ ଦିନୁ ସବେ ମୋର୍ ଆଖି ସଖୀ ମେତାନ୍ ଦିଶନ୍। ବୋଇଲେ ଆମେ ସବେ ଏଇଟା ତୁମର ଆଖି ସଖୀ ମେତାନ୍ ଦିଶୁଛୁଁ। ବୋଇଲେ ତମେ ଖାଲି ସଖା, ଏଇଟା ମର୍ମା ସବେ ଆଜି। କଥା କେ କହୁଛ ସତେ ହେ ତ କେ? ଠିକ୍ ଅଛେ। ସଖା, ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ତାର ଦେହ ଦେଇଛେ ଭରି। ତାକେ ନି ପାଇଲେ ଦୁତି ଗୋ ପଟକନା ଯିମି ମୁଇଁ ମରି। ଆରେ ବିପିନ ବଲୁଛେ ନାଇଁ ପାଇଲେ ତାକେ, ଆଜି ବିଷ ଖାଇକି ମରି ଯିମି। ଆରେ ବିପିନ ବଲୁଛେ ନାଇଁ ପାଇଲେ ତାକେ, ଆଜି ମୁଇଁ ବିଷ ଖାଇ ମରି ଯିମି। ବିଷ ନି ଖାଇବ ଆଜ୍ଞା। ଲଟା ମରା ପଛେ ଖ ଯେ ପୁରା ସଡ଼ି ଯିବ। ଆର୍ ବିଷ ଯଦି ଖାଇବ, ପୁରା ହେ ତଲ୍ ଠାନୁ କରି ଛିର୍ ଘିଚ। ତମେ ମତେ ସତେ ମାରବାର ପ୍ଲାନଟେ କରିଛ ନି? ନାଇଁ ପ୍ରଭୁ, କାଁ କରି ବିଷ ଖାଇବ ବୁଲଛେଁ। ଯଦି ମୁଇଁ ବିଷ କାଣା ସତେ ଖାଇଦେନି, ଭେଣିଆ ଫେନ୍ ମତେ ବତେଇ ଦଉଛେ ଲଟା ମରା ଖାଅ। ନାଇଁ। ସତେ ଯଦି କୁଟି ଦେନି ଲଟା ମରା ବେଲେ ତୋର ବୁଆର କାଁ ଯିବା କାଁ ହୁଆ? ଲଟା ମରା ଯଦି ଖାଇବ ହେ, ଉପରର ଉପରଟା ଖାଲି ମରବା, ଚେର୍ ବଞ୍ଚି ଥିବା, ଫେର୍ ଗଜା ହେବ। ଆର୍ ବିଷ ବୁସା ଯଦି ଖାଇଦେଲ, ହଁ। ତମର ହେ ଅନ୍ତର୍ନାଡ଼ୀ ଠାନୁ ଛିର୍ ଘିଚି ଦେବା, ଏତ୍କି ଜିଭ ବାହାରି ଯିବା। ଆର୍ କେଭେ ଗଜା ନାଇଁ ହୋ ପୁଅ। ଏଡ଼େ ଲମାନ ହେଇଯାସି। ହଁ, ଆରୁ ବିଲକୁଲ ନାଇଁ। ତ ସଖା, ଆରେ ବିପିନ ବଲୁଛେ ନାଇଁ ପାଇଲେ ତାକେ, ଆଜି ବିଷ ଖାଇକି ମରି ଯିମି। ଆଗୋ ରାନୀ, ଏ ମୋର ଗୁପର ଗୁମାନୀ, ତାର ବିନା ଚଉରା ନାଇଁ ଗୋ ନାଇଁ ରୁଚେ ଅନର ପାନି। ଆଗୋ ରାନୀ, ଏ ମୋର ଗୁପର ଗୁମାନୀ, ତାର ବିନା ଚଉରା ନାଇଁ ଗୋ ନାଇଁ ରୁଚେ ଅନର ପାନି। ସଖା, ଏନ୍ତା କରି ସକାଳ ବେଟା ଖାଲି ବି ନି ଆସନ୍। ସତେ କି ମିଛେ ଯେ, ମୋର ଅଜାର, ତାର ଅଜାର, ତାର ଅଜା, ତାର ଅଜା ମାନେ କହୁଥିଲେ, କହୁଥିଲେ। ତମର ଅଜାର, ତାର ଅଜାର, ତାର ଅଜାର, ତାର ଅଜା ମାନେ କହୁଥିଲେ। କାଁ ବୋଲି? ମେହେଜି ମାନେ ପରେ ଦୁଇ ଦୁଇଟାର ମା ହେଇଗଲେ, ଅଧା ଲୋକ୍ ଭଇଁରି ବି ହେଇଯାସନ୍, ଅଧା ଲୋକ୍ ବାତ ବି ହେଇଯାସି, ଅଧା ଲୋକର ବାଲ୍ କାନ ସବୁ ଝଡ଼ି ଯାସି ପରେ। କପାଟି ବି ପଡ଼ି ଯାସି। କାଣା? କପାଟି, କପାଟି। ହେଟା ଫେନ୍ କାଣା? ଜମ୍ହାଲ। ଜମ୍ହାଲ ବୋଲେ? କାନର ପର୍ଦା ବି ଚିରି ହେଇଯାସି। ତ ସଖା, ତ ମୁଇଁ ଭାବୁଛେ ଦୁତି ହେନ୍ତା ଛୁଆ ପୁତାର ମା ହେଲେ ଇଏ ଭଇଁରି ହେଇଗଲେନ କାଁ ବୋଲଛେ। ହେଇଯିବା ବୁଆ, ତାର ପର୍ଦା ଚିରି ହେଇଯିବା। ତ ସଖା, ଭଡ଼ ଭଡ଼େ କେଟା ହୁଏ ତଡ଼ ବଡ଼େ କରି ଆବେ। ଭଡ଼ ଭଡ଼େ କେଟା ହୁଏ ତଡ଼ ବଡ଼େ କରି ଆସବେ। ହଁ, ହଁ। ଡାକି ଦିଅ। ନାଇଁ କି ନି? ହଁ। ତାହେଲେ ଡାକିଦେମା। ଡାକମା। ଏ ଆସ, ଆସ ଗୋ, ଆସ ଗୋ ମୋର ଦୁତି ଚତୁରୀ। ଆରେ ନେଇ ଆନେ କଦମ ତଲେ, ମୁଇଁ ତ ଉଚକି ହେମି କଲେ କଲେ। ଇରାଦା ବିନା ସତା ଜୀବନ ଦେମି ନ ହାରି। ଆଇବେ ତ ସଖୀ? ସଖୀ ବନି, ତମକୁ ସଖୀ ବନି କେଁ? କାଣା ସେ କହେନି? ସାକ୍ଷୀ ନି କରେ କେଁ ତମକୁ? ସତେ ବନେ ସୁନ୍ଦର ଦୁଇ ଚାର ମୁଇଁ ଟୁକେଲ ବୋଲି ଭାବୁଛ ତମେ ନି? ବାବୁରେ, ଏ ଆସ, ଆସ ଗୋ। ଆସ, ଆସ ଗୋ, ଆସ ଗୋ ମୋର ତୁତି ଚତୁରୀ। ଆରେ ନାଇଁ ଆଇଲେ କଦମ ତଲେ, ଉଚକି ହେମି କଲେ କଲେ। ଆରେ ନାଇଁ ଆଇଲେ କଦମ ତଲେ, ଉଚକି ହେମି କଲେ କଲେ। ଏରା ତାର ବିନା ସାତ ଜୀବନ ଦେମି ନ ହାରି। ଆରେ ନାଇଁ ଆଇଲେ କଲେ କଲେ, ଉଚକି ହେମି କଦମ ତଲେ। ଏରା ତାର ବିନା ସାତ ଜୀବନ ଦେମି ନ ହାରି। ହଏ ଗୋ ଚନ୍ଦର ବଦନୀ, ଆରେ ତାଲା କାମହନୀ, ଆରେ ରାତି ସାରା ତୁତି ମୁଇଁ ଭରମି ଗୋ ମନି। ଆରେ ଚନ୍ଦର ବଦନୀ, ମତେ ତାଲା କାମହନୀ, ଆରେ ରାତି ସାରା ତୁତି ମୁଇଁ ଭରମି ଗୋ ମନି। କାଁ ଯାଦୁ କରିଦେଲା, ମୁଇଁ ନାଇଁ ପାରଲି ଜାନି। ଆରେ କହେ ତା ବଏଲେ ଗୋ, ମୁଇଁ ରାନୀ ମୋ ନାତି। ଆସ, ଆସ ଗୋ। ହେ ଆସ, ଆସ ଗୋ, ଆସ ଗୋ ମୋର ତୁତି ଚତୁରୀ। ଆରେ ନାଇଁ ଆଇଲେ କଦମ ତଲେ, ଉଚକି ହେମି କଲେ କଲେ, ନାଇଁ ଆଇଲେ କଦମ ତଲେ, ଏରା ତାର ବିନା ସାତ ଜୀବନ ଦେମି ନ ହାରି। ଆରେ ନାଇଁ ଆଇଲେ କଦମ ତଲେ, ଉଚକି ହେମି କଲେ କଲେ, ଏରା ତାର ବିନା ସାତ ଜୀବନ ଦେମି ନ ହାରି। ଆରେ ସରଗ ପର ଦୂତିକା ନାରୀ, ଆରେ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା, ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ଘେନା କାମ ବାଣୀ। ବହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ, ହଁ। କିଏ ଗୁଟେ ଡାକୁଥିଲା ବେଲେ ତୁମେ କାଁ ବୋଲି କହେବ? କିଏ ଗୁଟେ ଡାକୁଥିଲା ବେଲେ କାଁ ବୋଲି କହେମି? ହଁ। ବାବୁ ବୋଲମି। ବାବୁ ବୋଲେ। କାଁ ସେ ବୋଲମି? ବାବୁ ବେଲେ କେନ୍ ବାବୁ ନିକେ ପଲେଇ ଗଲେ କେନ୍ତା କରବ? ବେଲେ କାଁ ବୋଲମି ବୁଆ, କହିଦିଅ। ଗୋପପୁର ତମର ରସିଆ ଡାକୁଥିଲେ ବୋଲବ। ଗୋପପୁରର ତମର ରସିଆ। ରସିଆ। ବୁଆ ଗୋ ମୋର ରସିଆ। ମୁଇଁ ତ ଏକଲା ହୋ ଗୋପପୁର, ଆର୍ କେହେ ନି ନ। ମତେ ମେସ। ସବୁ ଗଲେ। ଆର୍ ସୁଦାମା ମୁଇଁ କାହିଁ ଯିମି? କେନ୍ଟା? ସୁଦାମା ବିଚରା ଠାଟୁ ମୁରିଆଟା ଇଏ, ସେ କେଭେ ମରବେ। ସାଙ୍ଗେ ନେଇ ଯା, ଜହ ସଖା, ମୁଇଁ ଜୁଗିଥିସି ବର୍ଷି। ଲିଟି ରେ କବାର ଦେ ଦେସି। ଲିଟି। ତ ସଖା, ହେଲେ ମୁଇଁ ବିଶ୍ୱାସ କରସି ଦୁତିକେ, ଜାନଛ କି ନି? ନାଇଁ ବିଶ୍ୱାସ କରବ କେଁ? କେନ୍ତା କରି ନାଇଁ କରବ ହୋ? ଆର୍ ଜଣେ କି ଜହ ବିଶ୍ୱାସ କରସି। ତମେ ଗୁଟେ ଚିନ୍ତା କର, ହଁ। ଯଦି ଏତ୍କି ରାତେ ଗୁଟେ ମାଇକିନାକେ ଡାକ ଯେ, ସେ ମାଇକିନା ଯଦି ଆଇଲା ବେଲେ କେନ୍ତା ବିଶ୍ୱାସ ନି କର? କେନ୍ତା କରି ନି ବିଶ୍ୱାସ ଲାଗବା? ସେ ଉପରେ ଯେନ୍ କାମ କରୁ ବା ନି କରୁ, ଯଦି ଆସଲା ବେଲେ ଦେଖ ତ, କେତେ ଦୁଃଖର କଥା ତେ। ଏତ୍କି ରାତି। ମନୁଷ ପିଲା ଗୁଟେକେ ଡାକ ତ, ଆଇବା କାଏଁ କିଏ? ଏ ବୁଆ, ଏଛିନ୍ ହେ ମାଛ ଛାପ ଦୁଇଟା ଦେଲେ ବି ଉଡ଼ି ଆସବେ। ତ ସଖା, ତ ସଖା, ମୁଇଁ ପହଲା କାହାକେ ବିଶ୍ୱାସ କରସି ଜାନଛ? କାହାକେ? ଆରେ କରି ମହାଦେବକେ ମାନସି, ଆରେ ତାପରେ ମୁଇଁ ଟିକେ ବିଶ୍ୱାସ କରସି, ଭୁଲି ନାଇଁ ଯିବୁ ଯେ ମୋର୍ ଧନ, ଭୁଲି ନାଇଁ ଯିବୁ ଯେ ମୋର୍ ଧନ। ହେ ରାଧାର ବିନା ଯିବାରେ ଜୀବନ, ଭୁଲି ନାଇଁ ଯିବୁ ଯେ ମୋର୍ ଧନ। ହେ ରାଧାର ବିନା ଯିବାରେ ଜୀବନ। ଆଇବେ ତ ପହଲା କରି ମହାଦେବକେ ମାନସି, ଓ, ତାପରେ ମୁଇଁ ଦୁତିକେ ବିଶ୍ୱାସ କରସି। ପହଲା କରି ମହାଦେବକେ ମାନସି, ଓ, ତାପରେ ମୁଇଁ ଦୁତିକେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ଧନ, ଭୁଲି ନାଇଁ ଯିବୁ ରେ ମୋର୍ ଧନ। ହେ ରାଧାର ବିନା ଯିବାରେ ଜୀବନ, ଭୁଲି ନାଇଁ ଯିବୁ ରେ ମୋର୍ ଧନ। ରାଧାର ବିନା ଯିବାରେ ଜୀବନ। ଆର୍ ଯେନ୍ ଦିନୁ ତତେ ରେ, ଆର୍ ଭଲ ପାଇଛେ ସତରେ, ଇ ଦୁନିଆ ଜଲୁଛେ, ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା, ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା, ଆର୍ ଦୁଶମନ ସାଜିଛନ୍, ଏ ତୋର୍ କୁଲା ମାର୍ ହବୁ ରେ ମରଣା, ଏ ତୋର୍ କୁଲା ମାର୍ ହବୁ ରେ ମରଣା। କାହ୍ନା ଲାଗି ଏନ୍ତା ହଉଛେ ସବୁ। କାହ୍ନା ଲାଗି। ତୋର୍ କୁଲା ମାର୍ ହବୁ ରେ ମରଣା। ହେ ରାଧାର ବିନା ଯିବାରେ ଜୀବନ। ତୋର୍ କୁଲା ମାର୍ ହବୁ ରେ ମରଣା।